ତୋର ନେ ମୋର କଥାବାର୍ତ୍ତା ନାଇଁ ନ, ତୋର ବହୁକେ ଡାକ୍ ଦେ, ମୋର ଦଦା ହେଲା ନ, ତମକୁ ରିସ୍ମି ହଉଛେ ବଲ, ମାୟା ପର ଖଣୁର କନିଆ ତାର ଘଇତା ଅଁ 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 କରୁଥିବା। ଏ, କାଁ ହେଲା ନନି? ଏ ମା, ତମର ଦା ଆସିଲେ ନ? ଯେ ତମର ଦାକେ ପାନି କାଇଁ ଦେଲ ନ କୁହେନ? ଏ ମା, ମୁଇଁ ଯେତେବେଲେ ଖଟି ରଟି ନି ହେଇଥି, ତମର ଦାକେ ବିହା ବରପ ନି ହେଇଥି, ହେତେବେଲେ କିଏ ସେ ଦଉଥିଲା ନନି? ଓ, ଯେ ସତେ ତମର ଦା ଡାକୁଛନ୍। ଚାଲ ଦେଖି ଯିମା, ଚାଲ ତ ନନି। ହଇ କି ପ୍ରାଣନାଥ। ହଇ କି ପ୍ରାଣେଶ୍ୱରୀ। ଆଗୋ ଉଲ୍ଲିଟେ ହଉଛେ। କାଁ ହେଲା ଯେ ଉଲ୍ଲି ଦଉଛ? ହାତୀର ପାଦେ ତମର ମୁଣ୍ଡ ଉପରେ ଶୋଇ ଯାଉଛେ। ଆଶୀର୍ବାଦಂ ଶିରସେଦಂ ଶତ୍ରୁ ବୁଦ୍ଧି ବିନାଶାୟ। 30 ଟାଙ୍ଗ 30 ଟାଙ୍ଗ ଅଲୁଆ ଚଉଲ ଦୁବ ଲଟା ବେଲପତ୍ର ତମକୁ ପାରେକେ 12 13ଟା ପିଲା ଛୁଆ ହଉନ୍, ମତେ ବୁଆ ବୁଆ ବୋଲୁଛନ୍, ଉଠ ମା ଉଠ, କେନ୍ତା ଭଲ ହେଇଛ? ଏଇଟା ଆଶୀର୍ବାଦ ବୋଲି ଆଶୀର୍ବାଦ ଦେଲ କେଁ ଗୋ? ଆଗୋ ମୁଇଁ ପରେ ତମର ଘରକେ ଖଟି ରଟି ଆସବାର, ତମକେ ବିହା ବରପନ ହେବାର ଆଜକେ 12-13 ବରଷ ହେଲା। ଗୁଟେ କି ଯୁଡ଼େ ପିଲା ଛୁଆ ନି ହେଲେ ମଞ୍ଝା ମଞ୍ଝା ନେଇକରି ରହିଗନ ନ। ହଁ। ଲୋକ ଯେ ବୋଲୁଛନ୍ ରେ, ରାହା ଚନ୍ଦ୍ର ସିନା ମଞ୍ଝା ମଞ୍ଝିନଟା ରେ, ହେମନଙ୍କର ମୁହଁ ନି ଦେଖବ, ମୁହଁ ଦେଖିଲେ ଜୟ ନି ହବ ବୋଲେ ବାତ କରୁଛନ୍। ଆଚ୍ଛା, ଆଚ୍ଛା। ଆର୍ ଆଜ୍ ତୁମେ ଆଶୀର୍ବାଦ ଦଉଛେ, ପାରେକେ 12-13ଟା ପିଲା ଛୁଆ ହେବା। ପାରେକେ 12-13ଟା ପିଲା ଛୁଆ ନି ହତ୍ ଭାଇ। ଏ ମା, କେନ କେନ କାହା କାହାକେ 12-13ଟା ଛୁଆ ପାରେକେ ହେଇଛେ ଦେଖିଛ? ମୁଇଁ ବହୁତ ଜାଗା ନେ ଦେଖିଛେ। କେନ ଦେଖିଛ? ଆମର ବଲାଙ୍ଗୀରେ ଦେଖିଛେ, ପାନ୍ନାଗଡ଼େ ଦେଖିଛେ, ବେଲପଡ଼ା ନେ ଦେଖିଛେ, ଏଇ ଡୁଙ୍ଗରିପାଲି ନେ ଦେଖିଛେ, ସାଲେଭଟା ନେ ଦେଖିଛେ, ସବୁ ଜାଗା ନେ ଦେଖିଛେ। କାହାକେ ହେଇଛେ ଗୋ? ଆଁ? କାହାକେ 12-13ଟା ଛୁଆ ପାରେକେ ହେଇଛେ? ଘୁଷୁରୀ ମାନକୁ ହେଇଛେ ଗୋ। ମତେ ଏଇଟା ତୁମେ ଘୁଷୁରୀ କଲ କେଁ? ଘୁଷୁରୀ ନି କରବାର, ଆଶୀର୍ବାଦ ଦଉଛେ, ପାରେକେ ଯଦି ବି 12-13ଟା ପିଲା ଛୁଆ ହେବା, ଆମର ତିଲେଇ ମାଲତି କ୍ରିକେଟ ପାର୍ଟି ଗୁଟେ ଗଢ଼ମି, ପିଲା ସଟ୍ ନି ହତ୍ ବୋଲୁଛେ। ଆଗୋ ଯେ ଏଇଟା ତୁମେ କେହିଁ ଯିବାର ଲାଗି ବାହାରିଛ? ତମକୁ ସବୁ ଘର ଦୁଆର ସଫି ସାରି ଦେମି, ଗୋସ୍ତ ଆଡ଼େ ଗାଏ ଚରେଇ ଯିମି, ତମର ଲାଗି ଗୁରସ ଆନି ଦେମି, ଗାଧବ ଯେ। ଏ ମା, ଗୋସ୍ତକେ ଗାଏ ଚରେଇ ଯିବ? ବେଶ, ବେଶ। ଯଦି ବି ଗାଏ ଚରେଇ ଯିବ, ମତେ କଥା ପଦେ କହିଦିଅ ଯିବ। କେନ୍ତା କରମା? ଆଗୋ ତୁମେ ଯଦି ଗୋସ୍ତ ଯିବ, କଥା ପଦେ କହିଦେବ। ଏ କି ପାନ ପୁଂସ କହଇ ଏହାକୁ ବୁଝାଇ, କି ପାନ ପୁଂସ କହଇ ମା ଏହାକୁ ବୁଝାଇ। ହଇ କି ପ୍ରାଣନାଥ। ଯଦି ବି ତୁମେ ଗୋଷ୍ଠକେ ଯିବ, କାହାର ଅଭିଶାପରେ ମୂର୍ଖ ନପୁଂସକ ଚନ୍ଦ୍ରସେନା ଆକାରେ ଜନ୍ମ ହେଇଛନ୍, ଇଟା କହିଲେ ତୁମେ ଗୋଷ୍ଠକେ ଯିବ। ଆଗୋ ସତ୍ୟ ତ୍ରେତା ଯା ଦ୍ୱାପର କଲି ସମାଚାର। ଇ ଭଉଣୀ ତୁମର କିସ ଏହା କର ପ୍ରକାଶ, ଇ ଭଉଣୀ ତୁମର କିସ ମା ଏହା କର ପ୍ରକାଶ। ଆଣେ ସେ ଉସିକେ ଆଏ ବାହା, ଜାଣେ ସେ ଉସିକେ ଯାଏ ବାହା। हे बड़ी मस्तानी है मेरे महबूबा, बड़ी जिंदगानी है मेरे महबूबा। ସତ୍ୟ ତ୍ରେତୟା ଦ୍ୱାପର କଲି ଚାରି ଯୁଗେ କାଏଁ କାଏଁ ଅବତାର ହେଇଥିଲ? ହଁ। ସେ ଅବତାର ମାନକେ ତମର ମା ବୁଆର ନାଁ କାଏଁ କାଏଁ ଥିଲା? ବେଶ। ତମର ନାଁ କାଏଁ କାଏଁ ଥିଲା? ତମର ବୁହେନର ନାଁ କାଏଁ କାଏଁ ଥିଲା? ଇଟା କହେଲେ ଚନ୍ଦ୍ରସେନା ବୋଲି ଚିହ୍ନମୁ, ଖାନା ପିନା ଦେମୁ। ଆର୍ ନାଇଁ କହି ପାରଲେ? ନାଇଁ କହି ପାରଲେ, ହଁ। ଚନ୍ଦ୍ରସେନା ଝୁରି ବଲମୁ ଆର୍ ପୁଡ଼େ ପୁଡ଼େ କରି ଝାଡ଼ମୁ। ଏ ଅବଧାନେ, ଇ ରାଧା ଘର କଥା ଶୁନ ଆର୍ ତୋର ମୁହେଁ ତୁଇ ଝାଡ଼ା ବସ। ଆଗୋ, ଇଟା ପାଖେ ନଲିଆ ଅଛି, ଯିବ। ଏ ଯେନ୍ କଥା ମାନେ ପଚରୁଛନ୍ ଯେ ଅର୍ଧା ପିଠି ମାର ଖାଇଯିବୁ। ହେଁ? ଚାରି ଯୁଗର ଜନ୍ମ କଥା ପଚରାଲେ, ମା ବୁଆର ନାଁ ପଚରାଲେ, ବୁହେନର ନାଁ ବି ପଚରାଲେ, ଆଲୁ, ବାଇଗଣ, ପାତଲଘଣ୍ଟା, ଭେଜା, କୁବି କରି କହିଦେବୁ। ତମେ କାହାର ଅଭିଶାପରୁ ନପୁଂସକ ହେଇଥିଲ, କିଏ ତମକୁ ଅଭିଶାପ ଦେଇଥିଲା, କେନ୍ଠାନେ ବୋଲୁଛ। ହେନ୍ତା କେଚକେଚା କଥା ଯଦି ବି ସଭା ଭିତରେ କହେମି, ସବୁ ଚପଲ କଢ଼େଇକେ ମୋର୍ ଦେହ ଉପରେ ଥୁଇଦେବେ, ଗୁଟେ ବି ତଲେ ନି ପଡ଼େ। 2 ବରଷ ତୋର ଘିମନାକେ ବି ନି ପଡ଼େ। ଯ କହେବ ରାଧା ଘରକେ, ଆଜେ କଲ ଲାଗି ଉଧାର ଦେଇଥ, ଚନ୍ଦ୍ରସେନା ବାହାରୁ ନାଇଁ ଜାନି ବୋଲେ। ନାଇଁ ବୋଲେ ପଲାମା ପଛ। ଆଗୋ! କାଁ ହେଲା? ଚନ୍ଦ୍ରସେନା ବାହାରୁ ପରେ କଥା ନାଇଁ ଜାନେ, ଆଜେ କଲେ ଉଧାର ଦେଇଥ। ଓ, ଇଟା ମୁଇଁ ନାଇଁ ଜାନବାର ଯୋ, ଉଧାର ମାଗି ଆନିଥିବ ବୋଲଛନ୍। ହଁ। ଯ କହେମ ଯୋ ମାମୁଁ। ହଁ, ବୋଲି। ଆଗୋ ହୁରୁ ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ। ହୁରୁ ହୁରିଆ ଧୁକା ମାରି ଦେଉଅଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ। ତୁଇ ମୋର୍ ପାହାନ୍ତି ତରା। ରାଧା ଖଟ ଗଲୁ। ଚଲୁଛେ ଗୋ, ପାଏନ୍ କେ ଟିକେ ଖସରା। ମାୟାପୁର ଭେବା। ଏ ରାଧା ଖଟ୍ ଗଲୁଛେ ଗୋ, ପାଏନ୍ କେ ଟିକେ ଖସରା। ତମେ ଭେବା ବେଲେ ସତେ ଭେବା କାଏଁ ଗୋ? ତମେ ବେଡ଼ି ବେଲେ ସତେ ବେଡ଼ି ହେ। ତମେ ଭେବା ନମ୍ବର 1। ତମେ ବେଡ଼ି ନମ୍ବର 1। ଆଗୋ ଭେବା, ଆମର ତିଲେମାଲ ଆଡ଼େ କାଁ ବଲସନ୍ ଜାନିଛ? ଯଦି ପାଏନ୍ ବର୍ଷିଲା ଘର ଯଦି ଗଲା, ଏ ପିଲେ ପାଏନ୍ ବର୍ଷିଲା ଘର ଗଲୁଛେ ରେ, ଖଟ୍ କେ ଖସର ଜିନିଷ ପତର ଅଲଗା ବଲସନ୍। ହେ ତମର ଭୂତର ବାହାଲ ବନପଡ଼ା ଆଡ଼େ। ଖଟ୍ ଗଲୁଛେ ଯେ ପାଏନ୍ ଖସର ବୋଲୁଛେ। ସତ୍ କଥା କହୁଛ। ଆରେ ମିଛ କଥା କହୁଛେ? ଖଟ୍ ମାନେ ଗଲସି। ମୁଇଁ ଅସତ୍ କଥା କହୁଛେ, ଏଟା ସଭା ଭିତରେ ଆଜ୍ଞା ମାନେ ବଇଛନ୍, ମହାପୁରୁଷ ମହାଦେବ ପୂଜା ଚାଲିଛେ, ନାମ ଯଜ୍ଞ ହଉଛେ ଆରୁ। ଯଦି ସତ୍ କଥା କହୁଛ, ହଁ। କିରୁଆଟେ ପାର। କିରିୟା କଲେ ବିଶ୍ୱାସ କରବ। ଆଗୋ। ହଁ। ମାନେ ଷଡ଼ାକ୍ଷର ମହାମନ୍ତ୍ର ନାମ ଚାଲିଛେ। ବେଶ। ଆଜ୍ଞା ମାନେ ବସିଛନ୍। ଗଣ ଦେବତା ମହାପ୍ରଭୁ ପୂଜା ହେଇଛେ। ସମସ୍ତଙ୍କୁ ସାକ୍ଷୀ ରଖିକରି କିରୁଆଟେ କର ଖଟ୍ ଗଲସି ବୋଲି। ଠିକ ଅଛେ, ଇନର ଦେବୀ ଦେବତା କେ ଜୁହାର କରୁଛେ, ଆମର ମହାପୁରୁଷ ମହାଦେବ କେ ଜୁହାର କରୁଛେ, ଇନର ଆଜ୍ଞା ମାନକୁ ଜୁହାର କରୁଛେ, ଗତିଆ ପର୍ଜା ୱାର୍ଡ ମେମ୍ବର, କେଲା ବାଲା, ଠେଲା ବାଲା, ପାପଡ଼ ବାଲା, ଲେହେଟି ଦୁଲି ବାଲା ମାନକୁ ବି ଜୁହାର କରୁଛେ। ମୁଇଁ ଯଦି ବି ଅସତ୍ କଥା କହୁଥିମି ବେଲେ, ଆମର ଢୁଲିଆ ଟୁଣା ମୁଡ଼ା କିରା ହେବା। ଢୁଲିଆ ଟୁଣା ମୁଡ଼ା ପରେ କିରା ହେବା। ଖଟ୍ ନି ଗଲେ। ଖଟ୍ ଗଲସି। ପ୍ରତ୍ୟେକ ଆଜ୍ଞା ଘର ମାନକନେ ଦୁଇଟା, ଚାରିଟା, ପାଞ୍ଚଟା, 10ଟା ଲେଖାନ୍ ଖଟ୍ ଅଛେ, ପଛରେ ଦେଖ। ହଁ। ଖଟ୍ କୋର୍ ରେ ବି ବନିଥିସି, ପ୍ଲାଷ୍ଟିକ ରସି ରେ ବି। ହଁ, ଏନ୍ତା କଢ଼ା କଢ଼ା ଜାଲି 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 ଥିସି। ହେଇ ଥିସି ନି? ହଁ। ହେ ଖଟ୍ ଉପରେ ବର୍ଷେ କି 6 ମାସ ହଉଥିବା ଗୁଟେ ଛୋଟ ଛୁଆଟେ। ହଁ। ତାକେ ଶୁଏଇ ଦିଆ ଗଲା। ହେ? ହଁ। ହେ ଛୁଆ ତ ଉଠି କରି କେନ୍ ବନ୍ଦ କଟାକେ ଏକ କି ଦୁଇ ଯାଇ ନି ପାରେ? ନି ପାରେ, ନି ପାରେ। ଯାଇ ପାରବା? ନାଇଁ ପାରେ। ମନେ କର, ହେ ଖଟେ ଶୁଇ କରି ଏ ଛୁଆ ଏକ କରିଦେଲା, ହେ ଖଟ୍ ଗଲବା ନା ପାଏନ୍ ଛେକି ଦେବା? ୱାଟର ପ୍ରୁଫ ଖଟ୍ କେ। Water proof. ବୁଝା ବୁଝାଉଛ। ଆଗ ହୁରି ହୁରିଆ ଧୁକା ମାରି ଦେଉଛେ, ଘିଡ଼ି ଘିଡ଼ି କରି ମେଘ ଗରଜୁଛେ, ତୁଇ ମୋର୍ ପାହାନ୍ତି ତରା। ଏ ରଙ୍ଗ ପାଏନ୍ ଗଲୁଛେ ରେ, ଖଟ୍ କେ ଘେ ଖସରା। ଏ ରଙ୍ଗ ପାଏନ୍ ଗଲୁଛେ ମା, ଖଟ୍ କେ ଘେ ଖସରା। କାଁ ହେଲା ଗୋ? କାଁ ହେଲା? କାଁ ହେଲା ଭାଇ ବହେନ? ଭାଇ ବହେନ, ଦେଖ ତ ରେ। ଭାଇ ବହେନ ମାନେ ଏନ୍ତା ନି ହୋ। ଏ ଭାଇ ବହେନ ମାନେ ମଜା କାଁ କଲେ, ଏ ଯାତ୍ରା ଭରି ହାଟ ଜାଗା ନ। ଜଲ୍ଦି, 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 ଜଲ୍ଦି। ନି ଖେଲୁ ତ। ଏ କେଡ଼େ ହେସିଲିଆନ ମେହାଜି ଯେ ଦେଖ। ନିଜର ଦଦା ଭାଇ ସାଙ୍ଗେ ନିଜର ନାନୀ ବହେନ ଖଟେ ପିଣ୍ଡା ନି ବସନ୍। ହଁ। ଭାଇ ବହେନୀ କଥାବାର୍ତ୍ତା ନି ହନ୍। ହଁ। ଦଦାର ସାଇକେଲ ପଛାଡ଼େ ବସିକରି ବୁହେନ ସ୍କୁଲ କେ ପାଠ ପଢି ନି ଯେ। ଏ ମା, ଦଦାର ସାଇକେଲ ପଛାଡ଼େ ବୁହେନ ବସିକରି ସ୍କୁଲ କେ ପାଠ ପଢି ଯିବା ଯେ। ହଁ। ଗଲା ବେଲେ ରୁଡ଼େ ଲୋକମାନେ ଦେଖ ରେ, ତାର ମାଝି କେ ନଉଛେ ନି ବୋଲନ୍। ତାର ମାଝି ବୋଲି ଦେବେ। ମାଝି ନି ବୋଲନ୍। ମାଝି ବୋଲି ଦେବେ। ମାଝି ନି ବୋଲନ୍। ସ୍କୁଲ ଡ୍ରେସ ନି ପିନ୍ଧିଥନ୍। ଏ ଗାଁର ପିଲା ଗାଁ ଟୁକେଲ ନେ କଥା ନି ହୋଏ। ଏ ଘରର କୁକୁରା ଘର କେ ନି ଢୁକେ। କେଡ଼େ ହେସିଲିଆନ ମାଝି ଯେ ଦେଖ। ଶୁନ ଗୋ ରାଧେ ଶୁନ। ଆରେ ଯାର ମନ ଜାନେ ରସେ, ମଲି ଫୁଲ ଫୁଲ ତାହାକେ ବାସେ। ମନ ମୋହନୀ ମନ କା ଜାନେ, ଭାଇ ବହନୀ 10, 5, 15 ପଲ୍ଲା ଚହଡ଼ା ଯୁଗାର କର, ମତେ ଆର୍ ମୋର ବହିନ କେ ମ୍ୟାରେଜ କର। ଆରେ! କେ ନାମ ତୁମର? ଚନ୍ଦ୍ରସେନ ଗୋପପୁରେ ଘର ତୁମର, ଗାଁ ଚରା କାରବାର। ଆମେ କାଣା ଡର ଲାଗୁଛେ ଯେ ଘାସ ଖୁଆଲ ଖୋଜୁ, ଇହାଦେ ବର୍ତ୍ତମାନ ପଲେଇ ଯିବି। ଓ, ନିହେଲେ କେଁ? ଘାସ ଖୁଆଲ ନିକଟ। ତମେ କାଁ ବୋଇଲ? କାଁ ବୋଇନି? ଆଗୋ ଏ ରଙ୍ଗ ରଙ୍ଗ ପାଏନ୍ ଗଲୁଛେ ଖଟ ଖସରା ବୋଇଲ। ହଁ। ଆଜ୍ଞା ମାନଙ୍କୁ ମା ବହିନ କେ ସମସ୍ତଙ୍କୁ ଦେଖି ଜାନି ଯେ ହସି ଦଉଛେ। ହେ, ବନପୁରିଆ କେ ରଙ୍ଗ ବୋଇଲେ ନା ରେ। ଓଏ ଗୋ, ରଙ୍ଗ କେ ରଙ୍ଗ ବନି ଆଜ୍ଞା ମାନେ ମା ବହିନ ମାନେ ହସି ଦେଲେ କାଁ ଅନ୍ୟାୟଟେ ହେଲା? ହସିବାର କଥା ଗୋ। ବା, ହସି ବି ଅଲଗା ଅଛେ। ଅଲଗା ଅଛେ। କେତେ ପ୍ରକାର ହସି ଅଛେ? ଚାର ପ୍ରକାର। କାଁ କାଁ ହସି? ଦେଖ, ରଜା ମହାରଜା ମାନେ ଆଜ୍ କେନ୍ତା ହସୁଥିଲେ ଗୁଟେ ହସି ଶୁନିଛ ତ? ହଁ। ଆମର ରାବଣ ମହାରଜା ଗୁଟେ କେନ୍ତା ହସି ହସୁଥିଲେ? ହଁ। ଅସୁର ମାନେ ଗୁଟେ ଅଲଗା ହସି ହସବେ। ହଁ। ଆର୍ ପାଞ୍ଚ ଲୁକେ ବସିକରି ହସଲାଟା ଗୁଟେ ଅଲଗା, ହଁ, ଆବାଜ ହେବା। ହଁ। ଆର୍ ଭୁଆସେନ ଟୁକେଲ ଗୁଟେ ଅଲଗା ହସବା। ଏ ଭୁଆସେନ ଟୁକେଲ ବି ଅଲଗା ହସି ଅଛେ। ବେଶ, ବେଶ। ଯେ ଶୁନ, ମୁଇଁ ଯେନ୍ ତମକେ ରଙ୍ଗ ବଇନି, ହଁ, ଆଜ୍ଞା ମାନେ ଯେନ୍ ହସି ଦେଲେ, ଇ ଜାଗାରେ ଆକ୍ଚୁଆଲି କେନ୍ତା ହସବାର ଥିଲା? ଏ ଭୁଆସେନ ଟୁକେଲ ହସି ହସଲା ବାଗିର ହସବାର କଥା। ଓ, ଭୁଆସେନ ମାନେ ଯେନ୍ତା ହସଛନ୍ ହେନ୍ତା ହସବାର ଥିଲା। ହଇ। କଥାର କଥିଲେ ଧର, ମୁଇଁ ପରେ ଗୁଟେ ବର ପିଲା। ମୁଇଁ ପରେ ଗୁଟେ କନିଆ ଟୁକେଲ। ଆମେ ଦୁଇ ଜଣ ପରେ ମାହାଜି ମୁନୁଷ। 2-3 ଦିନ ହଉଛେ ବିହା ହେଇଯା ପରେ। ଗୁଟେ ଖଟେ ବସିଛୁ। ଖଟେ ବସିକରି କଥାବାର୍ତ୍ତା ଦୁହି ମାହାଜି ମୁନୁଷ ପରେ ଲାଗୁଛୁ। ହଇ। ଲାଗତେ, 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 ଲାଗତେ ମଜା କଥାଟେ ପଡିଗଲା। ବେଶ। ମୁଇଁ ତ ତମର ଘଏତା ନା, ହଁ। ତମେ ମୋର ମାହାଜି ନା, ହଇ, ହଇ। ମଜା କଥାଟେ ପଡିଗଲା। ଏ ପରେ ମୁଇଁ ତମର ଅଣ୍ଟାକେ ଧରନି ଆର୍ କୁଦେଇ ଦେଲି। ମା, କି ଦେଖ। ଘରୁ ଭଟାକେ ନି ଆବାଜ ବାହାରୁଥିବାର କଥା। ଆଚ୍ଛା, ଆଚ୍ଛା। ଆର୍ ଭୁଆସେନ ଟୁକେଲ ଗୁଟେ ହା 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 କରି ହସବା ଯେ, କେନର ସୂର୍ପନଖାଟେ ରେ ହେଟା ନି ବୋଲ। ଆଚ୍ଛା, ଆଚ୍ଛା। ହେ, ଇହାଦେ ବୋଲ, ନାମ ତୁମର ଚନ୍ଦ୍ରସେନା, ଗୋପପୁରେ ଘର, ଗାଁ ଚୋରା କାରବାର। ଇ ଗାଁର ତିଲେମାଲର ଗତିଆ ଘର ନେ ହଲିଆ ବି ରହିନି। କାର ଧାନ ବି କାଟିବନି, କେନକେ ମାଟ ବି ବୋହିବନି। ଇ ଗାଁର ବନ୍ଧର ପାନି ଯାଇକରି ଜୁଏ ବି ଲେଖିଦେନି। ପାନି ଜୁଏ ଲେ ଛାଲ? ହଁ। ହଁ। ମୁଇଁ ତ ଖରାପ କାମ ନି କରବାର। ଆଚ୍ଛା, ଆଚ୍ଛା। ଆରେ ମୋର ବାହାଘର ମେ ଆଜ୍ଞା ମାନେ ଦେଖିଛନ୍ ପଥର, ସକାଳ ପାଇଲେ ମତେ ଦେଖୁଛନ୍। ମୋର ବାହାଘର ମେ। ଆର୍ ବଡି ଦେଖ, ଖାଲି ମାଂସ ଅଛେ ବଡିରେ, ହାଡ଼ ବଲବାର ଜିନିଷ ନାଇଁ ନ। ଆଗୋ, ଇଟା ବଡି କି ଇଟା ବଡି? ଇଟା ବଡି। ଏ ମା। ଏ ମୋର ବାହାର ଧର୍ମେ, ଇ ମେହେଜି ମାନେ କେଡେ କେଡେ ପାଟ ଶାଢୀ ମାନେ ପିନ୍ଧିଛନ୍ ଦେଖ, ବେକେ କେଡେ କେଡେ ହାର ମାନେ କେଚିଛନ୍ ଦେଖ, ଏସି କ୍ୱାର୍ଟର ଥି ଜର୍ସି ଗାଏ ବାଗିର ରହୁଛନ୍। ଚାର୍ କନ୍ କେ ଚାରଟା ଫଟା ଟିଭି ଲଗେଇ ଦେଇଛନ୍, ଦେଖୁଛନ୍, ମତେ ଫେନ୍ ବାନୁଛନ୍। ଶୁନ ଗୋ ମା ରାଧା ଶୁନ, ଗାଡି ଖେଟରା ହଉ କି ଲେଟରା ହଉ, ଏଭରେଜ ଦଉଥାଉ, ମୁନୁଷ ମଧୁଆ ହଉ କି ଗଞ୍ଜିଆ ହଉ, କୁଟୁମ ପୁଷବାର କେପାସିଟି ଥାଉ। ଆମର କେଟା ଉନା କନ୍ନି କୁସନା ପଡିଛେ ଜୁନା, ଗଲା ବର୍ଷର ତିନ ପ୍ୟାକେଟ ଜୁନା କଥୁ ଅଛେ ତେଲେ ଆମର ଘରେ। ହ୍ୟାଲୋ, ଦର୍ଶକ ବନ୍ଧୁ, ଶୀଘ୍ର ଶୀଘ୍ର ଯାଇ ଆମର ଏଇ ଷ୍ଟାଣ୍ଡରୁ ସାଇକେଲ ମାନେ ଧରି ଆସନ୍ତୁ। ଆଉ ଚାରିଟା ସାଇକେଲ ଅଛି, ଶୀଘ୍ର ଯାଇ ଷ୍ଟାଣ୍ଡରୁ ଆଣି ପକାନ୍ତୁ। ଆଜ୍ଞା ମାନେ ଶୁଇ ପଡିଛନ୍ତି, ଶୁଣୁଥିଲେ ତ ଯାତେ ନ। ଆଗୋ, ଯା ହେଇଗଲା, ହେଇଗଲା, ଗୁଟେ କ୍ୱେଶ୍ଚନ। ମୁଇଁ ଯେନ୍ ପ୍ରଶ୍ନ ପଚାରିଛେଁ, ହଁ, ହଁ। ମୋର୍ ପ୍ରଶ୍ନର ଉତ୍ତରଟା କହ, ତାପରେ ତମେ ଗୋଷ୍ଠୀକେ ଯିବ। ନା କରମା। ହଁ। ଆହା ବୋଲେ ଚନ୍ଦ୍ରସେନା ଶୁଣ ରେ ନବୀନା ଯାହା ପଚାରିଲୁ ତୁହି। ଆହା ବୋଲେ ଚନ୍ଦ୍ରସେନା ଶୁଣ ରେ ନବୀନା ଯାହା ପଚାରିଲୁ ତୁହି। ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ। ଆହା ଭାବ ଅର୍ଥ ଜ୍ଞାନ ଶୁଣ ତୁ ପୁରାଣ। ବୁଝାଇ ଦେବି ସୁଚିତେ ସୁଜନୀ ଗୋ, ଶୁଣୁଥାଅ କର୍ଣ୍ଣ ପଥେ। ଆସିଗଲା ତୁମର ସତ୍ୟ ଯୁଗର ଜନ୍ମ। ଆହା ସତ୍ୟ ଯୁଗରେ ମୋ ନାମ ମନୁ ଋଷି, ସତ୍ୟ ଯୁଗରେ ମୋ ନାମ ମନୁ ଋଷି। ପିତା ମୋର ବ୍ରହ୍ମା ମାତା ସାବିତ୍ରୀ, ପିତା ମୋର ବ୍ରହ୍ମା ମାତା ସାବିତ୍ରୀ। ଇ ଭଉଣୀ ନାମ କୁନ୍ତଲା ରେ ସଜନୀ, ଇ ବଦ୍ରିକା ଧାମ ଯୁଗିଲା। ସତ୍ୟ ଯୁଗରେ ତମର ବାପା ଥିଲେ ବ୍ରହ୍ମା, ବେଶ। ତମର ମା ଥିଲେ ସାବିତ୍ରୀ, ହଁ। ତମର ନାଁ ଥିଲା ମନୁ ଋଷି, ଆଚ୍ଛା। ତମର ଭଉଣୀ କୁନ୍ତଲା କେ ବଦ୍ରିକା ଧାମେ ଥିଲେ। ଏ ଗଲା ସତ୍ୟ ଯୁଗର ଜନ୍ମ। ବେଶ, ବେଶ। ଆସିଗଲା ତମର ତ୍ରେତୟା ଯୁଗର ଜନ୍ମ। ହଁ, ତ୍ରେତୟା ଯୁଗରେ ମୋ ନାମ ହନୁମାନ, ତ୍ରେତୟା ଯୁଗରେ ମୋ ନାମ ହନୁମାନ। ପିତା ମୋର ପବନ, ମାତା ମୋର ଅଞ୍ଜନା, ପିତା ମୋର ପବନ, ମାତା ମୋର ଅଞ୍ଜନା। ଭଉଣୀ ନାମ ତ୍ରିଜଟା ରେ ସଜନୀ, ଅଶୋକ ବନ ଯୁଗିଲା ଗୋ, ସୀତା ସେବା କରୁଥିଲା। ତ୍ରେତୟା ଯୁଗରେ ବାପା ଥିଲେ ପବନ, ବେଶ। ମା ଥିଲେ ଅଞ୍ଜନା, ନାଁ ଥିଲା ହନୁମାନ। ହଁ। ଯଦି ବି ହନୁମାନ ଆକାରେ ଜନ୍ମ ନେଇଥିଲ, କାର ଭକ୍ତ ହେଇକରି ଥିଲ କହିପାରବ? ମୁଇଁ ଶ୍ରୀରାମ ପ୍ରଭୁଙ୍କର ଭକ୍ତ ହେଇକରି ଥିନି ଗୋ ରାଧେ। ରାମ ମହାପ୍ରଭୁଙ୍କର ଭକ୍ତ ହେଇକରି ଥିଲ? ହଁ। ସଦା ସର୍ବଦା ରାମ ମହାପ୍ରଭୁଙ୍କର ସେବା କରୁଥିଲ? ବେଶ। କ୍ଷଣ ମାତ୍ର ଭିନ୍ନ ଭିନ୍ନ ନଥି। ହେଇଥିନି। କେତେବେଲେ ହେଇଥିଲ? ଯେତେବେଲେ ଲକ୍ଷ୍ମଣ ଶକ୍ତି ଭେଦ ହେଇଥିଲା। ହଁ। ମୁଇଁ ଯେତେବେଲେ ଗନ୍ଧମାର୍ଦ୍ଦନ ପର୍ବତ କେ ବିଶଲ୍ୟକରଣୀ ନେଇ ଯାଇଥିନି। ହଁ। ସେ ସମୟ ଟିକେ ରାମ ମହାପ୍ରଭୁ ସାଙ୍ଗେ ଭିନ୍ନ ଭିନ୍ନ ହେଇଥିନି ଗୋ ରାଧେ। ସଦା ସର୍ବଦା ରାମ ମହାପ୍ରଭୁଙ୍କର ପାଖେ ଥାଇକିରି ରାମ ଭଗବାନଙ୍କର ସେବା କରୁଥିନି। ଏ ବିପରୀତ ମୋର କଥା ମାନ, ଏ ବିପରୀତ ମୋର କଥା ମାନ, କିଏ କହିବ ରେ ଧନ, ବିପରୀତ ମୋର କଥା ମାନ। ଗୋ, ଆଜି ରାବଣ ଦରବାରରେ ମାନେ ରାମ ସୀତାଙ୍କର ଚରିତ୍ର ପଡିଥିଲା, ରାବଣଙ୍କର ଚରିତ୍ର ପଡିଥିଲା। ତ ସେ ଟପିକ କେନେ ମାମୁ, ଯଦି ବି ରାମ ମହାପ୍ରଭୁଙ୍କ ଭକ୍ତ ଆକାରେ ଥିଲେ, ମୋର ପ୍ରଶ୍ନ ହଉଛେ ମାମୁ, ଆଗୋ ସୁନାକୁ ସୁନାରୀ ନେଲା, ଏ ସୁନାକୁ ସୁନାରୀ ନେଲା, ସୁନା ବନେଇ ନ ପାରିଲା ମାଇ, ସୁନା ବନେଇ ନ ପାରିଲା। ଆଗୋ କାନନେ ଯାର ଦେଖ, ଏ ମା କାନନେ ଯାର ଦେଖ, ସୁନା ପିନ୍ଧିଛି ରେ ଧନ, ବିପରୀତ ମୋର କଥା ମାନ। ମୋର ପ୍ରଶ୍ନ ହଉଛେ ନନି, ସୁନାକୁ ସୁନାରୀ ନେଲା, ସୁନା ବନେଇ ନ ପାରିଲା, କାନନେ ଯାହାର ଦେଖ, ସୁନା ପିନ୍ଧିଛି ରେ ଧନ। ଯଦି ମୋର ପ୍ରଶ୍ନର ଉତ୍ତର କହେବ, ନିଶ୍ଚିତ ଭାବରେ ବିଶ୍ୱାସ କରମି ଯେ ରାମ ମହାପ୍ରଭୁଙ୍କର ଭକ୍ତ ହନୁମାନ ବୋଲିକିରି। ତୁମେ କାହିଁ ଭକୁଆ ନି ପାଇଲ ଯେ ଇଟା ଇନକେ ଭକୁଆ ବନେଇଛ? ଆଜ୍ଞା ମାନେ କାଣା ଦଣ୍ଡ ନି ଦେଖବାର ଭେ? ଶୁଣ, ଶୁଣ। ହଁ। ଆଜ୍ଞା ମାନକୁ ଭକୁଆ ବନାବାର ଲାଗି ନି ଆସବାର। କାଣା ସେ? କିବା ତିଲେମାଲ ଗାଁକେ ଭକୁଆ ବନାବାର ଲାଗି ନି ଆସବାର। ହଁ। କାଏଁ କରବ? ମୋର ତ କରମ ଖୁଲିଆ ଆଜି। ଟାଇମ ମୋର ପାଖେ ନାଇଁ ନ। ଯଦି ଫେର ବି ଆଜ୍ଞା ମାନେ ମତେ 10ରୁ 15 ମିନିଟ ଟାଇମ ଦେବେ, ମାତ୍ର ଓନ୍ଲି 15 ମିନିଟ ଯଦି ଆଜ୍ଞା ମାନେ ମତେ ଟାଇମ ଦେବେ, ଆଗକେ କାଣା କରୁଛେ ଖାଲି ଦେଖ। ବର୍ତ୍ତମାନ କାଣା ହେବା ଯେ ଦେଖ, ବର୍ତ୍ତମାନ କାଣା ହଉଛେ ଯେ ଦେଖ। ବର୍ତ୍ତମାନ? ହଁ। କାଁ କରବ ବର୍ତ୍ତମାନ? କାଁ କରମି? କାଁ କରବ ସେଠି ହେଲା? କାଁ କରବ? ବସ୍ ଗାଡ଼ି ଥି ବସି କରି ଯାଉଛୁ ବେଲକେ ଢେଲ ଗୁଟେ ବି ଲବଡ଼େଇ ଦେବାର ଲୋକ। ହଁ। ଅବଧାନେ, ଯେନ୍ କଥାଟେ ପଚରେଇଛନ୍ ରାଧା ଘରେ, ହଁ। ଇନର ଆଜ୍ଞା ମାନେ ଜାନି କରି ମା ବୁହେନ ଛୁଆ ପିଲା ମଲା ହଜଲା ଲୋକ ମାନେ ବି ଜାନିଛନ୍। ହଁ। ମଲା ଲୋକ ମାନେ ବି। ମଶାନ ପଦାକେ ଯାଇକରି ପ୍ରଶ୍ନ ପଚରେଇ ଦେବ, ସେ ମଶାନ ମାନେ ତାର ଉତ୍ତର କହିଦେବେ। ମଶାନ ମାନେ? ହଁ। ଏତେ ଦୂର ତକ ନି ଜାନ, ତାର ଉତ୍ତର କାଣା ତମେ କହିଦେଖ, ଶୁନମା। ସୁନାକୁ ସୁନାରୀ ନେଲା, ସୁନା ବନେଇ ନ ପାରିଲା, ସୁନାରୀ ଅବସ୍ଥା କେନ୍ତା ହେଇଥିଲା କହିଦିଅ। କାଣା ହେବା, ସୁନାରୀ ମରି ଯାଇଥିବା। ହଁ, ସେଥିଲାଗି ବନେଇ ନି ପାରିଲା। କାନ ନାହିଁ ଯାହାର ଦେଖ, ସୁନା ପିନ୍ଧିଥିଲେ ଧନ, କାର କାନ ନାଇଁ ନ ଯେ କହିଦିଅ। ଚେରେ ମାନଙ୍କର କାନ ନାଇଁ ନ, କଣା ଗୁଟେ ଗୁଟେ ଅଛେ। ପକ୍ଷୀ ଜନ୍ତୁ ମାନଙ୍କର। ହଁ। ତମର ଏ ବନପଡ଼ା ଆଡ଼େ ଚେରେ ମାନେ ସୁନା ପିନ୍ଧୁଥିବେ, ଆମର ତିଲେମାଲ ଏରିଆରେ ଚେରେ ମାନେ ସୁନା ନାଇଁ ପିନ୍ଧେ। ହେଥିର୍ ଲାଗି ମୁଇଁ ଯେତେ ଜାଗାକେ ଦଣ୍ଡ ନାଚି ଗଲେ କହେସି ବାବୁ। କାଣା? ଚେହେରା ଦେଖିକରି ମେହେଜି ବିହାନି ହେବ। ହଁ। ଚେହେରା ଦେଖିକରି ମେହେଜି ବିହାନି ହେବ। ଆଗୋ, ଚେହେରା ବାଲି ମାଇକିନା ବିହା ହେଲେ ମନୁଷ ପିଲା ମାନଙ୍କର ଆଁଖ୍ ଫୁଟି ଯାଏସି। ଚେହେରା ବାଲି ମାନଙ୍କର ଚରିତ୍ର ଖରାପ ଥିସି। ହଁ। ହେଥିର୍ ଲାଗି ଲୁକେ କହେସନ୍, ହଁ। ଆରେ ନାରୀକୁ ନ ଯିବୁ ପରଦେ ପିଟିବୁ ଛେରି ବାପ ଯନ୍ତେ, ଯଦି କର ଇ ଛୋଟ ପଟ ଖଟ ମଚୁଆ ଥି ବାନ୍ଧି କରି ପିଟ। ଆର୍ ଗାରସୁଆ କି ବାଘଧରା ବଲି ଦେଲା ମେହେଜି। କଂକ୍ରିଟ ବି ଦେବୁ ନା ଥୁତନା କେ ରେତି ପେଟ ଫୁଲବାର ତ। ହଁ। ଆରେ ପୁଟକି ମେହେଜି ଚୁଟି କଥା ଛାତି ନା ଗୁଟେ ଗୁଟେ ବାଲ। ହଁ। ଏନ୍ତା ଚେହେରା ବାଲି ମେହେଜି କେ କି ମୋବାଇଲ ବାଲି ମେହେଜି କେ ବିଶ୍ୱାସ ନି କରୁ ବେଟା। ହଁ। ଯିଏ ଥିବା ତତ୍କାଲ। ହଁ। ତୋତେ ସକାଲୁ ଚାହାତି ମେହେଜି ବିଷ ଗୁଲି କରି ପିଏଇ ଦେବା। ହଁ। ଆର୍ ଚାପର ଏଡେ ମୋବାଇଲ ଟେ ଧରିକରି ଏଣ୍ଡ ମେଣ୍ଡେ ସେଣ୍ଡ। ଏ ବାବା। ତୁଇ ତ ବିଷ ପିଇ କରି ଶୋଇଥିବୁ। ହଁ। ହେଥିର୍ ଲାଗି ତ ଏତେ କଥା ଶିଖିଲ ବୋଲି ତମର ମନୁଷ ପିଲା ମାନେ କାଏଁ କଲେ ଜାନିଛ? ମତେ ଏକଲା କେ କହ, ଆଜ୍ଞା ମାନକୁ ନାଇଁ। ଯେତେ ମନୁଷ ପିଲା ଅଛ ସବକୁ କହେମି, ଆମର ମାଇକିନା ଟୁକେଲ ମାନଙ୍କରନୁ ମନୁଷ ପିଲା ମାନେ ତମେ ଯହ କଥା ଶିଖିଲ ବୋଲି, ମନୁଷ ପିଲା ମାନେ ଇଆଡ଼େ ଚେରୁପାଲି କେ ଗଲ, ଡୁଙ୍ଗରିପାଲି କେ ଗଲ, ଇଆଡ଼େ ଆଗଲପୁର ଗଲ, ଆର୍ ଯେତେ ମନୁଷ ପିଲା ଅଛ ସବେ କଡ଼ା ପାନ ଖାଇଲ। ଆମେ କଡ଼ା ପାନ ଖାଇନୁ କି ମିଠା ପାନ ଖାଇନୁ, ତମର ମା ଘରେ କାଣା ପଇସା ପଠେଇ ଦଉଥିଲେ କେଁ? ଖୁଦ କମାଲା ପଇସା, ଝାଲପୁସା ପଇସା କେ ଆମେ ପାନ ଖାଇନୁ। ତମେ ମେହେଜି ଟୁକେଲ ମାନେ ପାନ ଖାଇ ନି ପାରଲ ଯେ କେନ୍ତା କଲ ଜାନିଛ? କାଏଁ କନୁ? ତମର ଚେହେରା ତରା ତରା ଗୁଡ଼ାଖୁ ଟିକେ ଟିକେ ଲଗେଇ ବସଲ। କାଣା? ହେତି ଲାଲ ହେବା, ପାନ୍ ଟିକେ ପିଇଲେ ଧୁଇ ହଉଛେ, ଚାହା ଟିକେ ପିଇଲେ ଧୁଇ ହଉଛେ। ଲାଷ୍ଟ କେ ମେହେଜି ମାନେ ଦିନେ ମିଟିଂ କଲେ। କାଣା କନୁ? ମିଟିଂ। କେତେବେଲେ ମିଟିଂ କନୁ? ଗ୍ରୁପ ପଇସା ବୁଝେଇ ଗଲା ବେଲକେ। ଗୁଟେ ବରକହି ମେହେଜି କହୁଛେ, ନାଇଁ ରେ, ସରକାର ସୁବିଧା କଲାନ, ହେଟା ନାଇଁ ଲଗନ ବଏଲେ। ଲାଷ୍ଟ କେ ଫେନ୍ସି ଦୁକାନ କେ ଗଲେ, ଲିପଷ୍ଟିକ ଘିନଲେ, ତାକର ଚୁଡ଼ କେ ମାକର ଘି ଜୁଆଇର କଲେ, ହେଟା କାଣା ହେଲା? ହଁ। ତ୍ରେତୟା ଯୁଗର କଥାରେ ମତେ ରାଧା ଘରେ ଅଟେଇଛ। ହଁ। ତ୍ରେତୟା ଯୁଗର ସୁନା ଗେଣ୍ଡା, ସୁନାରୀ ଗେଣ୍ଡା ପହେଲା। ଆଚ୍ଛା, ତ୍ରେତୟା ଯୁଗର ସୁନା ଗେଣ୍ଡା। ତ୍ରେତୟା ଯୁଗର ସୁନା ହଉଛନ୍ ସୀତା ମାତା। କାଏଁ ଲାଗି ସୀତା ମାତା କେ ତ୍ରେତୟା ଯୁଗରେ ସୁବର୍ଣ୍ଣ ସୀତା ବୋଲି କହିଥିଲେ? ସୁନାର ଦେହରେ ଯେନ୍ତା ଲୁହା ତମ୍ବା କଂସା ପିତଲ ମିଶେଇ ଦେବ, ନିଆଁରେ ପକେଇ ଦେବ। ହଁ। ସୁନା ଏଟା ସୁନା ହେଇଯାସି, ପିତଲ ଏଟା ପିତଲ ହେଇଯାସି। ହଁ। କୌଣସି କଳଙ୍କ ନି ରହେ କି କୌଣସି ଦାଗ ନି ରହେ। ସେନ୍ତା ସୀତା ମାତାଙ୍କର ଦେହରେ କୌଣସି କଳଙ୍କ ନାଇଁ ଥାଇ। କି କୌଣସି ଦାଗ ନି ଥାଇ। ତେଣୁକରି ତାଙ୍କୁ ଉପାଧି ନାମ ଦେଇଥିଲେ ସୁବର୍ଣ୍ଣ ସୀତା ବୋଲି। ସୁନାରୀ କାହାକେ କହିଥିଲେ? କହିଥିଲେ ଲଙ୍କାଗଡ଼ର ରାବଣ କେ କହିଥିଲେ। କାହିଁକି ରାବଣ ଭଳିଆ ଗୁଟେ ଦୁଷ୍ଟ ଲୋକକେ ସୁନାରୀ ପଦ ଦେଲେ? ରାବଣ କେ କାଁ କରିଦେଲେ? ହଁ। ରାବଣ ବ୍ରହ୍ମାଙ୍କ ଠାରୁ ବର ପାଇଥିଲେ ଗୋ। ଟିକେ ରହ। ବ୍ରହ୍ମାଙ୍କ ଠାରୁ ରାବଣ ଏକଲା ବର ପାଇଥିଲେ ନା ଦୁନିଆରେ କିଏ କିଏ ବି ବର ପାଇଥିଲେ? ତିନି ଜଣ ପାଇଥିଲେ। କିଏ କିଏ ତିନି ଜଣ? ରାବଣ, ବିଭୀଷଣ, କୁମ୍ଭକର୍ଣ୍ଣ ପାରେକେ ତପସ୍ୟାରେ ମଗ୍ନ ଥିଲେ। ତିନି ଭାଇ? ହଁ, ହଁ। ହଁ। ଯେତେବେଲେ ତପସ୍ୟା କରୁଥିଲେ, ସ୍ୱର୍ଗ, ମର୍ତ୍ତ୍ୟ, ପାତାଳ ତିନି ପୁର ଟଳମଳ ହେଇଗଲା ଗୋ। ଆଚ୍ଛା, ଆଚ୍ଛା। ଲାଷ୍ଟ କେ ବ୍ରହ୍ମାଙ୍କର ଆସନ ମଧ୍ୟ ଟଳମଳ। ଯେତେବେଲେ ବ୍ରହ୍ମାଙ୍କର ଆସନଟା ଟଳମଳ ହେଇଯାଉଛେ। ବେଶ। ତାପରେ ବ୍ରହ୍ମା, ଚତୁର୍ମୁଖା ବ୍ରହ୍ମା ଚାରି ଦିଗକେ ଗୁଟେ ଗୁଟେ ମୁହୂର୍ତ୍ତେ ବଢେଇ ଦେଲେ, ଦେଖିଦେଲେ ଯେ ତିନି ଭାଇ ଯାଇକି ତପସ୍ୟାରେ ମଗ୍ନ ଅଛନ୍। ଆଚ୍ଛା, ଆଚ୍ଛା। ତାପରେ ହଠାତ୍ ଯାଇକିରି ରାବଣର ପାଖକେ ମିଲଲେ। ହଁ। ପଛେ ଆର୍ ବି କାଁ ଘଟଣା ଘଟିଯିବା ବୋଇଲେ, ଆରେ ବାବୁ ରାବଣ, ତୁଇ କାଁ ହେଲା ଯେ ଏତେ କଠୋର ତପସ୍ୟା କରୁଛୁ? କାଁ ବରଟା ମାଗିଛୁ ଯେ ମାଗ ବୋଇଲେ। ରାବଣ କାଁ ବର ମାଗିଥିଲେ? ମତେ ସୁନା ବରଟା ଦିଅ ଗୋ, ମତେ ସୁନା ବରଟା ପ୍ରଦାନ କର ବୋଇଲେ। ବ୍ରହ୍ମା କାଁ ବୋଇଲେ? ତଥାସ୍ତୁ, ତୁଇ ପାଇଗଲୁ ବୋଇଲେ। ସୁନା ବରଟା ପାଇଗଲୁ। ଇ ସମୟାଦି ଗୁଟେ ବଡ ଘଟଣା ଘଟିଗଲା, ବିପଦ ପଡିଗଲା। କାଁ ବିପଦ? ବିଭୀଷଣ ଆର୍ କୁମ୍ଭକର୍ଣ୍ଣ ବି ତପସ୍ୟାରେ ମଗ୍ନ ଥିଲେ, ତାଙ୍କର ତପସ୍ୟା ବି ଭଗ୍ନ ହେଇଗଲା। ଇମାନେ ବି ଭାବି ନେଲେ ଯେ ଆମେ ବି ସୁନା ବରଟା ପାଇଗଲୁ ବୋଇଲେ। ଗୁଟେ ବରକେ ତିନି ଭାଇ ଯାଇକି ପାଇଥିଲେ। ଆଚ୍ଛା, ଯେତେବେଲେ ବ୍ରହ୍ମା ରାବଣକେ ସୁନା ବର ଦେଇଦେଲେ, ରାବଣ କାଣା କାଣା କରିଥିଲେ? ଚାହିଁ ସୁନା ଚାହିଁ ରାବଣ, ଖାଲି ସୁନା ଖୋଜି ବସଲେ ଗୋ ରାଜେ। ହଁ। ସୁନା ଥି ସ୍ୱର୍ଣ୍ଣମୟ ଲଙ୍କା ବନେଇଥିଲେ, ସୁନାର ରାଜଗାଦି ବନେଇଥିଲେ, ସୁନାର ସିଂହାସନ ବନେଇଥିଲେ, ସୁନାର ଗେଟ୍ ବନେଇଥିଲେ, ସୁନାରେ ସବୁ କିଛି କରିଥିଲେ। ହେଲେ ରାବଣ କାଣା କରି ନି ପାରିଲେ, କହିପାରମ? ଦୁଇଟା ଜିନିଷ କରି ନି ପାରିଲେ। କାଣା କରି ନି ପାରିଲେ? ସୁନାର ସିଢି ସରଗକେ ବନେଇ ନି ପାରିଲେ, ଆର୍ ସୁନାର ସେଣ୍ଢ ମହାପ୍ରଭୁ ଭଗବାନକେ ଦେଇ ନି ପାରିଲେ। ରାବଣ ଭାବିଥିଲେ, ମୁଇଁ ଯଦି ଜୀବନରେ ବଞ୍ଚିଥିମି, ଦିନେ ନା ଦିନେ ସୁନାର ସିଢି ସରଗକେ ବାନ୍ଧମି ଏବଂ ସୁନାର ସେଣ୍ଢଟା ମହାପ୍ରଭୁକୁ ଦେମି ବୋଲି। ସୁନାର ଧୂପଖାଡ଼ି ବନେଇଥିଲେ ଗୋ। ଧୂପଖାଡ଼ି ବନେଇଥିଲେ ବେଲେ କାଏଁ ସେ ନି ଦେଲେ? କାଏଁ ସେ ନି ଦେଲେ? ହଏ। ନି କୁହୁଲିଲା ଜି। ସୁନାରଟା ମାନେ କୁହୁଲିବା କେଁ ଗୋ? ସେ ବରକେ ତାଙ୍କର ଭାଇ ବିଭୀଷଣ କାଣା ଭାବିଲେ? ଟିକେ ବିପରୀତ ବୁଝିଥିଲେ। ବିପରୀତ ମାନେ? ଉଲ୍ଟିଆ। କାଣା? ସୁନା। ଶୁନା ବୋଇଲେ, ମତେ ନାଇଁ ଶୁଇବୁ ବୋଲି ବ୍ରହ୍ମା ବର ଦେଇଛନ୍ ବୋଇଲେ, ଆର୍ ବିଭୀଷଣ ଯେତେ ଦିନ ପର୍ଯ୍ୟନ୍ତ ଜୀବନରେ ବଚିଥିଲେ ସେ କେଭେ ନି ଶୁଇଲେ ଗୋ ରାଧେ। ଝୁମରାର ସୁରେ ଥିଲେ ତ? ହଁ। ଶୁନା ମାନେ ମତେ ନାଇଁ ଶୁଇବୁ ବୋଲି ବର ଦେଇଛନ୍ ବୋଇଲେ। ସେ ବରକେ ତାଙ୍କର ଭାଇ କୁମ୍ଭକର୍ଣ୍ଣ କାଣା କହିଲେ? ଡବଲ ବିପରୀତ। ଡବଲ ବୋଇଲେ? ଶୁନା ବୋଇଲେ ମତେ ଶୁଇଥାନ ବୋଲିକରି ବ୍ରହ୍ମା ବର ଦେଇଛନ୍ ବୋଇଲେ, ଆର୍ କୁମ୍ଭକର୍ଣ୍ଣ ସଦା ସର୍ବଦା ହିଁ ଶୁଇସନ୍ନ ଗୋ ରାଧେ, ବରଷଟାକେ ଥରେ ଚେତୁଥିଲେ। ଓ, ଶୁନା ବୋଇଲେ କୁମ୍ଭକର୍ଣ୍ଣ ମତେ ଶୁଇଥାନ ବୋଲି ବ୍ରହ୍ମା ବର ଦେଇଛନ୍ ବୋଇଲେ। ପଞ୍ଚବଟୀ ବନରୁ ସୀତା ମାତାକେ ରାବଣ ଏକା ଚୁରେଇ ନେଲେ ସତ୍। ସତ୍। ସୀତା ମାତା ସାଙ୍ଗେ ଖରାପ କାମ କରିଥିଲେ। କାଁ କରିଥିଲେ କେ? କୌଣସି ନୂଆ ଜିନିଷ ତିଆରି କରିଥିଲେ ନା? ସୀତା ମାତାଙ୍କର କୌଣସି କ୍ଷତି ଏକା କରି ନାଇଁ ପାରେ। ଆଚ୍ଛା। ସୁନାକୁ ସୁନା ନେଲା, ସୁନା ବନେଇ ନ ପାରିଲା। କାନ ନାହିଁ ଯାହାର ଦେଖ ସୁନା ବି ନିଜେ ଧନ। ଗୋଟେ ବନ ଥିଲା। ବନ ମାନେ? ଜଙ୍ଗଲ ଥିଲା। ତାର ନା? ଅଶୋକ କାନନ। ହଁ। ଅଶୋକ ବନର କାଣା କାମ ଥିଲା ବେଲେ ଅତି ଯତ୍ନ ସହକାରେ ନେଇକି ସୀତା ମାତାକେ ରଖିଥିଲେ। ଟିକେ ରହ। ହଁ। ଆଜ୍ଞା ମାନକୁ ଜୁହାର କରିକିରି କହୁଛେଁ, ତିଲେମାଲର ପାଖ ପଡ଼ଶାରୁ ଯେନ୍ ଆଜ୍ଞା ମାନେ ମା ବହେନ ମାନେ ଆସିଛନ୍, ସମସ୍ତଙ୍କୁ ଜୁହାର କରୁଛେଁ। କେବେ ବି ଆଉ ଏଇ ଗାଁରେ ଆପଣ ମାନେ ଡଁଡ଼ ଆଉ ନାଇଁ କରିବେ ନ। ଡଁଡ଼ ନାଇଁ କରିବେ, ପ୍ରୋଗ୍ରାମ କ୍ୟାନସେଲ କରିଦେବେ। କ୍ୟାନସେଲ ନାଇଁ କରନ୍। ବଡ଼ ଯାତ୍ରା। ଡଁଡ଼ ହିଁ ଏକା ନାଇଁ କରିବେ, ଆଜ୍ଞା ମାନକୁ ଜୁହାର କରିକିରି ରିକ୍ୱେଷ୍ଟ କରିକିରି ମୋର ଅନୁରୋଧ ଟିକେ ରଖିବେ। ହଁ। ଏଇ ଜାଗାରେ ଡଁଡ଼ ନାଇଁ କରିକିରି କାଣା କରିବେ ଜାଣିଛ? ଆଜ୍ଞା ମାନେ ରାବଣ ଦରବାର ତ ଠିକ କରୁଛନ୍, ଆଉ ଗୁଟେ ଜିନିଷ କରିବେ। କାଣା ସେଟା? ଏଇ ଗାଁରେ ଗୁଟେ ପ୍ରବଚନ କରିବେ। ବଢିଆ ହେବା। ଆଉ ସେ ପ୍ରବଚନ କିଏ ଦେବେ ଜାଣିଛ? କିଏ? ଆଜ୍ଞା ମାନେ ନି ଡାକଲେ ବି ମୋର ତରଫରୁ ଇନଭାଇଟ କରମି, ଆପଣ ଟିକେ ଆସବେ, ଏଇ ଜାଗାରେ ପ୍ରବଚନ ଦେବେ। ଆଗୋ, ତୁମେ ଡାକଲେ ପଇସା ନେମି, ଆଜ୍ଞା ମାନେ ମିସ୍ କଲ୍ ମାରଲେ ବି ନର୍ଦି ଆମି। ହଁ। କିନ୍ତୁ ଏନ୍ତା ଛୋଟ ସାଉଣ୍ଡ ସେଟ୍ ଦେଲେ ନି ହୋଏ ରେ ବୁଆ। ହଁ। ଏତେ ଲୋକ ଢାବି ନି ହେବାର ରେ ହେଲେ। ଆଗୋ, ତୁମେ କାଁ ବୋଲିକିରି କହେଲ? ରାବଣ ପରେ ବ୍ରହ୍ମାଙ୍କ ଠାରୁ ସୁନା ବର ପାଇଥିଲେ, ସ୍ୱର୍ଣ୍ଣମୟ ଲଙ୍କା ବନେଇଥିଲେ। ଯଦି ବି ରାବଣ ପଞ୍ଚବଟୀ ବନରୁ ସୀତା ମାତାକୁ ଅପହରଣ କରିକିରି ନେଇଗଲେ, କାହିଁକି ସୁନାର ଘରେ ଭରିକିରି ସୁନାର ତାଲା 10ଟା ନି ଦେଲେ? ଆଉ ସୀତା ମାତାକେ କାହିଁକି ରାବଣ ନେଇକିରି ଗୁଟେ ଗଛ ତଲେ ହଇରାଣ କରୁଥିଲେ? ହଁ। ଆଗୋ, କାର ଇଚ୍ଛା ଲାଗଲା ତାର ମାଇଝିକେ ତିନି ବିଲ୍ଡିଂ ଭିତରେ ରଖଲା। କିଏ ପତର ଖଡ଼ି ତଲେ ବି ରଖୁଛେ, କିଏ ପୁଲିଆ ତଲେ ରଖୁଛେ, ମୋର ବୁଆର କାଁ ଗଲା? ନାଇଁ, ନାଇଁ, ହେତେ ଜୋସରେ ତ ନେଲେ। ସୁନାର ଘରେ କାଏଁ ଯେ ସୀତା ମାତାକେ ନି ରଖଲେ, ନେଇକିରି ଜଙ୍ଗଲ ଗୁଟେରେ କାଏଁ ଯେ ରଖିଥିଲେ? କାଏଁଥିର୍ ଲାଗି? ହଁ। ଆରେ ଘର କରିଛେ ଉଚା, ଆର୍ ଘରକେ ଦେଖଲା ଛୁଚା ବୋଲିକରି କହେସନ୍ ଲୋ। ହଁ। ରାବଣର ଘରେ ଚାରଟା ଜିନିଷ ନି ଥାଇ। କାଣା ନି ଥାଇ? ସତ୍ୟ, ଶାନ୍ତି, ଦୟା, କ୍ଷମା ବୋଲବାର ଜିନିଷ ନି ଥାଇ। କାଣା ଥିଲା? ଖାଲି କଳହ, ଗାଲି, ଗୁଲମାଲ, ମାର, ମର୍ଦନ, ଏନ୍ତା କଥା ମାନେ ସବୁ ରାକ୍ଷସ ବ୍ୟବହାର କରୁଥିଲେ ଲଙ୍କା ଗଡ଼ ସାରା। ଆଜି ତ ଦେଖୁଥିଲ ବଲ। ଆଚ୍ଛା, ଆଚ୍ଛା, ଆଚ୍ଛା। କିଏ ବୋଲଛେ? କିଏ ବୋଲଛେ ଇଆଡ଼େ ଗଲି ତିନି ଲୋକକେ ମାରି ଦେଇଛେ, କିଏ ବୋଲଛେ ଇଆଡ଼େ ଗଲି ତିନି ଲୋକ ଲେଞ୍ଜେ ଧରି। ବେକାର କଥା ଛାଡ଼, ମୁଇଁ ତ୍ରେତୟା ଯୁଗର କଥା କହୁଛି। ଦ୍ୱାପର ଯୁଗ ଆସିଗଲା। ହଁ। ଆହା, ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେନା, ଦ୍ୱାପର ଯୁଗରେ ମୋ ନାମ ଚନ୍ଦ୍ରସେନା, ପିତା ଭଦ୍ରସେନ, ମାତା ମୋର ଜଟିଲା। ଆହା, ପିତା ଭଦ୍ରସେନ, ମାତା ମୋର ଜଟିଲା, ଇ ଭଉଣୀ ନାମ କୁଟିଲା ରେ ସଜନୀ, ରାଧା ସେବା କରୁଥିଲା ଗୋ, ତୁମର ସେବା କରୁଥିଲା। ଆସିଗଲା ତୁମର କଲି ଯୁଗର ଜନ୍ମ। ଆହା, ଏ କଲି ଯୁଗରେ ମୋ ନାମ କାଳିଦାସ, ଏ କଲି ଯୁଗରେ ମୋ ନାମ କାଳିଦାସ, ପିତା ମୋର ପିଙ୍ଗଳ, ମାତା ମୋର ଅମ୍ବିକା। ଆହା, ପିତା ମୋର ପିଙ୍ଗଳ, ମାତା ମୋର ଅମ୍ବିକା, ଏ ଭଉଣୀ ନାମ ଚର୍ଚ୍ଚିକା ରେ ସଜନୀ, ଏ ଅଟେ ପଥର ଶିଳା।